ନମସ୍କାର, ଜୟ ମା ସମଲେଇ। ତ ଭାଇ ଭଉଣୀ, ଆପଣମାନେ ସମସ୍ତେ ନିହାତି ଜାନିଥିବେ ଆମେ ଆଜି କେନ୍ ଟପିକ୍ ଭିଡ଼ିଓଟା ବନାମା ଯେ। ଆପଣମାନେ ଥମ୍ବନେଲ୍ ଦେଖିକି ନିହାତି ଜାନି ଯାଇଥିବେ। क्या बोला तूने? ତ ଆଜ୍ଞା ମାନେ, କୀର୍ତ୍ତନ ବାଲି ମାନେ ବେଶୀ ହେଇଗଲେନ ଆଜ୍ଞା। ମୁଇଁ କେତେ ଦିନ ଚୁପ୍ ପଡ଼ିଦେନି ଯେ, ଇହାଦେ ଯେନ୍ ହିସାବରେ କୀର୍ତ୍ତନ ମାନେ ନାଚୁଛନ୍ ଯେ, ଦେଖିକରି ଆଜ୍ଞା ଆପଣମାନେ ରାଗି ଯିବେ। ତ ଆପଣମାନେ ଗୁଟେ କୀର୍ତ୍ତନ ଦେଖଉଛେଁ, ପିଲା ଆରୁ ଟୁକେଲ୍ ନାଚୁଛନ୍, ଦେଖ। ଆରୁ ତାପରେ ମୁଇଁ ସାମ୍ପୁ ସରଫ ନ ଧୁଇମି ଆଜ୍ଞା। ଦେଖିଲେ ଆଜ୍ଞା, ଏଇଟା କୀର୍ତ୍ତନ କରିଛନ୍ କି କାହିଁ ଆସିଛନ୍, ମୁଇଁ ବୁଝି ନି ପାରୁଛେଁ। ବୁଆ ଦୁଇ ଜଣ ପ୍ରେମ ଚାଲିଛେ। ହରେ କୃଷ୍ଣ ହରେ କୃଷ୍ଣ, କୃଷ୍ଣ କୃଷ୍ଣ ହରେ ହରେ। ଇ ଶଲା ମାନକେ ଆଜ୍ଞା ଏନ୍ତା ପିଟ ଯେ କିନି କୀର୍ତ୍ତନ ନାଚବାର୍ ଛାଡ଼ି ଦେବେ। ଦେଖୁଛନ୍ ତ, ଭଗବାନ ଇ ଶଲା ମାନେ ବଦନାମ କରୁଛନ୍ ଆଜ୍ଞା। ଇଟା କୀର୍ତ୍ତନ କରି ହଉଛନ୍ ଶଲେ। ଇଟା ଅର୍କେଷ୍ଟ୍ରା କରି ହେଇଛନ୍। ଦୁଇ ଜଣ ମିଶିକରି ପ୍ରେମ ବନ୍ଧନ କାଟୁଛନ୍। କୀର୍ତ୍ତନକେ ଶଲା ଶାଲୀ ମାନେ ତ ଖାଇଲେ ଆଜ୍ଞା, ଇମାନେ ଆର୍ କିଛି ରଖି ନି ଦେବାନ, ଭଗବାନ ସବୁ ବଦନାମ କରି ସାରଲେନ। ଇଟା ତ କିଛି ନି ସେ ଆଜ୍ଞା, ଆର୍ ଗୁଟେ କୀର୍ତ୍ତନ ଆପଣ ମାନେ ଦେଖନ୍, ଗୁଟେ ଗ୍ରୁପ ଡ୍ୟାନ୍ସ କରୁଛନ୍ ନନୀ ମାନେ। କାର୍ ଘର୍ ରେ ଏଟା? ଦେଖିଲେ ଆଜ୍ଞା, ଏଇଟା କୀର୍ତ୍ତନ କରିଛନ୍ କି ମେଲୋଡି କରିଛନ୍ ଯେ ମୁଇଁ ବୁଝି ନି ପାରୁଛେ ଆଜ୍ଞା। ଇମାନକେ କାଣା କହେବ ଆଜ୍ଞା, ମାନେ ଇମାନକେ କାଣା କରବାର୍ କଥା ଏ? ବାହାର କର। ମୁଇଁ ଭାଇ ଯଦି ଭାଷା କାଟତି ବେଲେ କିନି ଇନର୍ ମା ବହେନ୍ ମାନକେ 17 ପଟିଆ କରିଦେତି। ମୋର୍ ପାଟିନ ଭାଷା ନି ଆସେ, ସେଥିଲାଗି ମାନେ ରହି ଯାଉଛନ୍। ନିହେଲେ ଏନ୍ତା ହୁଡ଼ତି, ଇମାନେ କୀର୍ତ୍ତନ କରବାର୍ ଛାଡ଼ି ଦେତି ଏ। क्या? ଦେଖୁଛନ୍ ତ ଆଜ୍ଞା, ମଣ୍ଡପ ଭିତରେ ଗୁଟେ ହେନ୍ତା ଗ୍ରୁପ ଡ୍ୟାନ୍ସ ନ ନାଚସନ୍ କେଁ? ନାଇଁ। ଭଗବାନକେ ଯଦି ନାମ ଧରୁଛ, ଦୁଇଟା ହାତକେ ଯୋଡ଼ି କରି ଡାକସନ୍ ଏ। ତୁମେ ମାନେ ତ ବୁଆ ଚିକେ ଚିକା, ଚିକେ ଚିକା, ଚିକେ ଚିକା, ରିଗା ରିଗା, ଏ ଏ ଏ ଏ, ରିଗା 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 ରିଗା। ବୁଆ, ଏଇଟା ତୁମର ଫିଲ୍ମ ସୁଟିଂ ଚାଲୁଛେ କି ଆଲବମ୍ ସୁଟିଂ ହଉଛେ ଯେ ମୁଇଁ ବୁଝି ନି ପାରୁଛେ ଆଜ୍ଞା। ଇ ଶାଲୀ ମାନକେ ଆଜ୍ଞା କେତେ ଜଣ ବ୍ୟକ୍ତି ମାନେ ଅଛନ୍, ଯିବେ ଆର୍ ପଇସା ବେଣ୍ଡୁଲ ବେଣ୍ଡୁଲ ଉଲାବେ। ସେମାନକେ ପସନ୍ଦ ଲାଗ୍ସି ପରେ। କେନ୍ତା ବ୍ୟକ୍ତି ମାନେ ସେଟା ଯେ ମୁଇଁ ବୁଝି ନି ପାରେ ଆଜ୍ଞା। ଆଜ୍ଞା ମାନେ, ଆମର୍ ପାଖେ କୀର୍ତ୍ତନଟେ ହଉଥିଲା ଯେ ମୁଇଁ ଦେଖିଥିନି, ଟୁକେଲ୍ ମାନେ ନାଗିନ୍ ଖେଲୁଥିଲେ। ଭାଇ ମାନେ ଯେନ୍ ବତ୍ରିଆ ପଇସା ମାନେ ଉଲେଇ ଦେଲେ ଯେ ଭାଇ, ମୁଇଁ ଦେଖିକରି ଡାଇରେକ୍ଟ ଘରକେ ପଲେଇ ଆଇନ। ଏନ୍ତା ବ୍ୟକ୍ତି ମାନେ ଅଛନ୍ ଯେ ପୃଥିବୀ ନ ଯେ ଭାଇ, ଯେନ୍ ଡ୍ୟାନ୍ସ କରି ନି ଜାନଥିବା, ଯେନ୍ ଭକ୍ତିରେ ବି ନି ଗାଉଥିବା, ସେମାନକେ ଅଧିକାଂଶ ପଇସା ମିଲସି ଆଜ୍ଞା। ଆର୍ ଯେନ୍ ଭକ୍ତି ନ ଗାଉଛେ, ଯେନ୍ ଭଲସେ ଡ୍ୟାନ୍ସ କରୁଛେ, ସେ ତାକେ ଟଙ୍କା ଗୁଟେ ମାରବେ ନାଇଁ। ଆଜ୍ଞା ମାନେ, ଆର୍ ଜଣେ କେ ଆପଣ ମାନେ ସମସ୍ତେ ନିହାତି ଜାନିଥିବେ, କୀର୍ତ୍ତନ ଗାୟିକା ଇତିଶ୍ରୀ କରକେ। ତ ସେ ବଏନର କୀର୍ତ୍ତନ ଟିକେ ଦେଖନ୍, କାନ୍ଦି କାନ୍ଦି ଗାଉଛନ୍। ନାଟକର ଶେଷ ଦୃଶ୍ୟ ସରିଲା ପରେ। ଦେଖିଲେ ଆଜ୍ଞା, ବଏନ ଯେନ୍ ହିସାବରେ କାନ୍ଦି କାନ୍ଦି ଗାଉଛେ, ମତେ ବହୁତ ଖରାପ ଲାଗୁଛେ ଆଜ୍ଞା। ଯେନ୍ ଶଲା ମାନେ ଇତିଶ୍ରୀ କରକେ ବଦନାମ କଲେ, ସେ ଶଲା ମାନକେ ମୁଇଁ ଭେଟ୍ ନି ପଉଛେଁ, ନି ହେଲେ ଚାର୍ ପାଞ୍ଚ ଚପଲ ପିଟି ଦେତି ଆଜ୍ଞା। ଜେଲ୍ ଭିତରେ ଅଛନ୍ ତା ବାହାରେ ଭେଟ୍ ପଡ଼ଲେ ଦେମି ନ ଆଜ୍ଞା। ଇତିଶ୍ରୀ କର କେତେ ଆଗକେ ଯାଇଥିଲା ଆଜ୍ଞା, ଏ ଶଲା ମାନେ ସବୁ ବଦନାମ କଲେ, ସବୁ ସାରିଦେଲେ ଆଜ୍ଞା। ଆଜ୍ଞା ମାନେ, କୀର୍ତ୍ତନ ଗାୟିକା ସୁନିତା ସାହୁ ବୋଇଲେ ତ ଆପଣମାନେ ସମସ୍ତେ ନିହାତି ଜାନିଥିବେ। ଦିଦିର କୀର୍ତ୍ତନ ଟିକେ ଦେଖନ୍, କେତେ ସୁନ୍ଦର ହିସାବରେ ଗାଉଛନ୍। ଦେଖିଲେ ଆଜ୍ଞା, ସୁନିତା ଦିଦିର କହେବାକେ ନାଇଁ ପଡ଼େ ଆଜ୍ଞା, ଇଟା ଏକା କୀର୍ତ୍ତନ ଏ, ଇଟାକେ ବେଷ୍ଟ କୀର୍ତ୍ତନ କୁହାଯାଏସି। ଇ ଆପଣମାନେ କାଣା କହେବେ କି ତୁଇ ଖାଲି ସୁନିତାକେ ସପୋର୍ଟ କରୁଛୁ ଆର୍ ତାରଟା ଭଲ୍ କହୁଛୁ, ସେଟାଟା ଖରାପ କହୁଛୁ। ଆଜ୍ଞା ମାନେ, ଆପଣମାନେ ତ ଦେଖୁଛନ୍, ପିଲା ଟୁକେ ଡ୍ୟାନ୍ସ କରୁଛନ୍, ନାଗିନ୍ ଖେଲୁଛନ୍ ଆଜ୍ଞା, ବରାତି ମାନେ ଯାଉଛନ୍, ସେଟାକେ ଆପଣମାନେ କୀର୍ତ୍ତନ କହେବେ କେଁ? ସେଟା କୀର୍ତ୍ତନ ନି ସେ, ସେଟା ଅର୍କେଷ୍ଟ୍ରା, ସେଟା ନାଗିନ୍ ଡ୍ୟାନ୍ସ, ସେଟା ମେଲୋଡି କହେସନ୍ ଆଜ୍ଞା। ଆଜ୍ଞା ମାନେ, ସୁନିତା ସାହୁର କୀର୍ତ୍ତନର କେନ୍ ଜାଗାରେ ଖରାପରେ ନାଚିଛେ, ଆପଣମାନେ ମତେ ଟିକେ ଭିଡ଼ିଓ ପଠାବେ ତ। ବହୁତ ଲୋକ୍ କହେସନ୍ ଯେ ଭାଇ, ସୁନିତା ଦି ତ ଆଗେ ଏନ୍ତା ସେନ୍ତା ନାଚୁଥିଲା ବୋଲିକରି। ଆଜ୍ଞା ମାନେ, ମତେ ଟିକେ ଇନଷ୍ଟାରେ ପଠାବେ, ସୁନିତା ଦିଦି କେନ୍ ଜାଗାରେ ଖରାପ ନାଚୁଥିଲା ଯେ। ଆଜ୍ଞା, ତାଙ୍କର୍ ବହେନ୍ ଖରାପ୍ ନାଚ୍ସି, ନିକିତା ସାହୁ ହେଲେ ହଁ କର୍ମି, କିନ୍ତୁ ସୁନିତା ସାହୁ କେନ୍ ଜାଗାରେ ଖରାପ୍ ନି ନାଚ୍ବା ତାର୍ ଭାଇ, ମୁଇଁ ଯେତେ ଦେଖିଛେଁ। ନିକିତା ସାହୁ ଡ୍ୟାନ୍ସ କରସି ଖରାପ୍ ନ, ଗାଏସି ବି ଖରାପ୍ ନ। ଆପଣମାନେ ଭିଡିଓ ଛନେ ଦେଖନ୍, ନିକିତା କେନ୍ ହିସାବରେ ହାତ୍କେ ହେଲେ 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 କରୁଛେ। କାର୍ ଘର୍ ରେ ଏଟା? ଦେଖିଲେ ଆଜ୍ଞା, ଇଟା ନିକିତାକେ ମୁଇଁ ବହୁତ ଥର ମନା କରିନ ଆଜ୍ଞା, ତୁଇ କୀର୍ତ୍ତନ ନାଚୁଛୁ, ଭଲସେ ନାଚ୍, ସୁନିତା ଯେନ୍ତା ନାଚୁଛେ ହେନ୍ତା ନାଚ୍। କେତେ ଥର କହେମି ଆଜ୍ଞା, ମୋର୍ କଥା ନି ମାନୁଛେ, ଇତାକେ ରୋଷ୍ଟ ମାରବାକେ ପଡୁଛେ। ହଏ ରେ ବହେନ୍, କୀର୍ତ୍ତନ ନାଚୁଛୁ ଠିକ୍, ଇଟା କାଣା ଓଲେ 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 ଲା ଲା ଲା? ବାପରେ, ତୋର୍ କୀର୍ତ୍ତନ ମାନେ ଦେଖିକରି ମୋର୍ ମୁଡ୍ ଗରମ ହେଇଯାଏସି। ଇ ନିକିତା ଲାଗି ଆଜ୍ଞା ସୁନିତା ବଦନାମ ହଉଛେ। ଦେଖୁଛନ୍ ତ, ହାତ୍କେ ଓଲେ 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 କରୁଛେ। ଇଟା କୀର୍ତ୍ତନ କରୁଛେ କି ପିଲାମାନକେ ଲାଇନ୍ ଦଉଛେ ଆଜ୍ଞା? ତ ଆଜ୍ଞା ମାନେ, ଭିଡିଓଟା ଏତେ ଥିଲା। ଭିଡିଓ ଯଦି ଆପଣଙ୍କୁ ପସନ୍ଦ ଲାଗଲା, ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟଟା ନିହାତି କରବେ। ତ ରହୁଛେଁ, ନମସ୍କାର।